ଆଉ ଇଟା ହଉଛେ ଆମର୍ କଲେଜ। +3। ଇଟା ହେଲା +2। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ, most welcome to my new vlog. ଆଉ ଏଇଟା ମୁଇଁ ସକାଲୁ ସକାଲୁ ଗାଧି ଗୁଧା କରି ରେଡ଼ି କଲେଜ ଯିବାକେ। ତ ସକାଲେ ଗାଧଲି, ଏବେ ହେଇଗଲା 9 ବାଜିଗଲାନ। ଆଉ 9 ବଜେ କ୍ଲାସ୍ ଯିବାଟା, 10 ବଜେ କ୍ଲାସ୍ ଅଛେ। ତ ମୁଇଁ ମୁହଁ ଟିକେ ଧୁଇ ଦେସି, ମୁହଁ ଟିକେ ତେଲିଆ ତେଲିଆ ହେଇଗଲାନ, ହେତ୍କି ଦୂର୍ ଯିବାଟା। ଆଉ 12 କିଲୋମିଟର ଏବାର ଯିବାର 24-25 ହେଇଯିବା। ତ ଚାଲ, ମୁଇଁ ଟିକେ ମୁହଁ ଟିକେ ଧୋଇସି ଆଉ ଯିମା ଆମର୍ କଲେଜ। ଆଉ ଏଇଟା ବେଶୀ ଦିନ ପରେ ଭ୍ଲଗ୍ ଆସିଛେ। ଦେଖ ଖରା, ଖରା କେସି। ତ ଆଜ୍ଞା ମାନେ, ଏଇଟା ରେଡ଼ି ରୁଡା ହେଇଗଲା ନା, ଜଡ଼ା ତେଲ ଛାପି ଦେଇଛେ। ଆର୍ ଆମର୍ ବାବୁ ଶୁଇ ଦେଇଛେ ପୁରାପୁରି। ନାଇଁ ଶୁଇବା। ନାଇଁ ଶୁଇବାର କେନ। ଆଉ ସ୍କୁଲ ଆଜି ନିଜେ ନାଇଁ ବୋଲଛେ, କାଏଁ ଯେ କି ନୂଆଖି କାଜେ ସାର୍ଟ ଗୋଟେ ମଙ୍ଗେଇଛେ କି ପୁରାପୁରି ସୁନ୍ଦରଟା ଗୋଟେ, ତ ଆଜି ଆଇବାର ଅଛେ ଫ୍ଲିପକାର୍ଟରେ। କାଏଁ ଟ୍ରକ୍ ଆସିଛେ କେଁ? ତ ଫ୍ଲିପକାର୍ଟରେ ଆଇବାର ଅଛେ, ତ ସେ ସ୍କୁଲ ନିଜେ ନା, ଆଜି ମୋର୍ ସାର୍ଟ ରିସିଭ୍ କରମି ବୋଲୁଛେ, ଆର୍ ସ୍କୁଲ ନି ଯିବାର। ଆଉ ଆଜି ଏଇ କଲେଜରୁ ହେଲେ ଭିଡ଼ିଓ ବନିଯିମା। ଆଉ ମୁଇଁ ଯାଉଛେଁ ଆଜି କଲେଜ, ଆର୍ ବହୁତ ଦିନ ପରେ ଏଇଟା ଭ୍ଲଗ୍ ଆସୁଛେ। ତ ବହୁତ ସାରା ରିଜନ୍ ବି ଥିଲା, ତ ଆଗକେ ଆଗକେ ପାଏମା। ଆଉ ମୁଇଁ ତ କଲେଜ ଯାଇଥିନି ବୋଲ ତ, ବାକି ଭ୍ଲଗ୍ ନି ବନଉଥି, ମଝି ମଝିରେ ଯାଉଥିନି, ବେଶୀ ନି ଯାଉଥିନି, ଦିନେ ଦିନେ ଯାଉଥିନି, ସପ୍ତାହକେ ଦୁଇ ଥର ତିନି ଥର। ତ ଚାଲ ଆଜି ଯିମା ଆମର୍ କଲେଜ ଦେଖାମା, ତ ଚଲୋ। ତ ଏବେ ବାହାରିମା କଲେଜ। ଏବେ ଏଇଟା ଆମର୍ ବାବୁ, ଯିବୁ ଆମର୍ କଲେଜ, ସାଇକେଲ ଇଆଡ଼େ ଅଛେ। ଆଉ ଏବେ ଯିମା। ଏ ରେ ରେ ରେ। ଆୟୋ ମା। ତ ଚଲୋ। ଭାଇ, ଯେନ୍ ଖରା ଦେଖ, ଖରା। ଏନ୍ତା ମାସର ଖରା ବୋଧେ ଖୁବ୍ ଚିଆସି। ଆଉ ଏଇଟା ବାଟେ ମୁଇଁ ଯାଉଛେଁ ଏକଲା। ଆମ ଇଆଡ଼ୁ ତ କିଏ ନି ଯାହାତ ବୋଲ ତ। ଆଉ ବାଟେ ସେ ସାଙ୍ଗଟେ ଅଛନ୍, ଯିମି ବୋଲି କହୁଥିଲେ, ବାକି ସେମାନକେ ଡାକମି। ଦେଖ, ମୂର୍ତ୍ତି ମାନେ ରଖା ହେଲାନ। ନି ଦିଶୁଥିବା ଯେ। ଆଉ ଆଜି ହଉଛେ ସୋମବାର, ଜୟ ଭୋଲେନାଥ। ମନ୍ଦିର ଏନ୍ତା ଅଛେ, ବୁଲି ଆଇବା ମସ୍ତ ଲାଗ୍ସି। ଆଉ ଏଇଟା ଆମର୍ +2 କଲେଜ। ଆଉ ଦେଖ, ଏଇନ +2 ପଢ଼ିଥିନୁ, ସାଇନ୍ସ। କଲେଜ ଆଜି ବି ଖୋଲା ଅଛି। ଆଉ ଏଇ ସାଇଡ୍ ଅଛି +3। ରାସ୍ତା ଭଲ ତ, ଏଇ ସାଇଡ୍ ରାସ୍ତା ଏଇଟା ଅଛି। ଦେଖ ଆମର୍ କଲେଜ। ତ ଏଇଟା କ୍ଲାସ୍ କୁଲିସ୍ କରି କରି ଘର୍ ଫେରାର। ଘର୍ ଯିମା ଏବେ। ଏଣ୍ଡ ଦେଖ ଆମର୍ କଲେଜ। ଆଉ ଏଇଟା ଅଛି +2। ଫ୍ରଣ୍ଟ ଆଡ଼େ ଦେଖ, ଏନ୍ତା ସାଇକେଲ ମାନେ ରଖା ହେଇଛେ। ହଁ, ଦେଖ, +2 ଏଇଟା। ଆଉ ଆମର ଏଇଟା ବ୍ୟାକ୍ ସାଇଡ୍ ଅଛି +3। ଏଇଟା ହେଲା +2। ତ ଏଇଟା ଯାଉଛେ ମୁଇଁ ଘର୍। ଆଉ +2ରେ ଯେନ୍ଟା ଫେସିଲିଟି ଥିସି, +3ରେ ହେନ୍ତା ନି ଥି। ଦେଖ କାଣା କି +3ରେ ତମର ଅନର୍ସର ଚାରିଟା ପାଞ୍ଚଟା କଲେଜ ଯିବ, ସେଟା ବି ଫିର୍ ସେନ କ୍ଲାସ୍ କରବ, ଆଉ ଚାରିଟା ପାଞ୍ଚ ଜଣ ଏକା ଥିବେ। ଆଜି ଆମେ ଆମର ଓଡ଼ିଆ ଅନର୍ସରେ ଥିନୁ, ଛଅ ଜଣ ଥିନୁ ଓଡ଼ିଆ ଅନର୍ସରେ। ଟୋକେଲ ଦୁଇଟା ଆଉ ଆମ ପିଲାମାନେ ଚାରିଟା। ବାକି ଦେଖ, ଛଅ ଜଣ କ୍ଲାସ୍ କରିକରି ପଲେଇ ଆବାଟା। +3ରେ ହେନ୍ତା ବଲ ତ। +2ରେ ସାଙ୍ଗେ କ୍ଲାସ୍ କରବାଟା ମଜା ଲାଗ୍ସି। ଆଉ +3ରେ ଆର୍ କାଣା ଦେଲେ। ତ ଚଲ ଯିମା ଘର୍, ଆର୍ ବାଦଲ ପାଗ ଟିକେ ଟିକେ କରିଛେ। ବାଦଲ ପାଗ ଟିକେ ଟିକେ କରିଛେ, ବର୍ଷା ହେଇପାରେ। ଆଉ ଏନେ ଘରକେ ଯିବାକେ ଅଛେ, ଆଉ 10 ହେବା, 10 କିଲୋମିଟର ଅଛେ, 2-3 କିଲୋମିଟର ଆସିଛେ। ତ ଫ୍ରେଣ୍ଡସ୍, ଇଟା ଆମେ ଆମର୍ କଲେଜ ଗଲା ବେଲେ ଗୁଟେ ବ୍ରିଜ୍ ପଡ଼୍ସି, ସିନାପାଲି ପାଖେ ବୋଲେ ତ, ଭାଟିପଡ଼ା ସିନାପାଲି। ଏଟା ସେଣ୍ଟରରେ ଏଟା ବ୍ରିଜ୍ ଅଛେ। ଆଉ ଖରା ମାସେ ଆମେ ହେନ୍ତା କିନ୍ଦ୍ରି କରସେ ବୋଲଛେ, ହେନ୍ତା ସର୍ଟକଟ୍ରେ ଗଲେ ହେବା। ଆମର୍ ମହାଲିଙ୍ଗ ପାଖେ ହେନ୍ତା ସର୍ଟକଟ୍ ଅଛି, ଡାଇରେକ୍ଟ କିଏ ଗାଁକେ ଯିବାଟା। ଆଉ ଏଟା ବର୍ଷା ମାସେ ବୋଲିକରି ପାଣି ଆସୁଛେ ନଦୀରେ ବୋଲିକରି ଆମେ ଏନ୍ତା କିନ୍ଦ୍ରି କରି ଆସୁଛୁଁ, ଏନ୍ତା ଭାଟି ପଡ଼ାଇ କରି କିନ୍ଦ୍ରି କରି ଆସୁଛୁଁ। ଆଉ ବାକି ଖରା ମାସେ ତ ସିଆଡ଼େ ଯିମା। ଆଉ ଦେଖ, ବ୍ରିଜ୍ ଏନ୍ତା ଅଛେ। ବେଶୀ ପାଣି ଆସୁଥିଲା, ଏବେ ଟିକେ କମଲାନା ବୋଲୁथे। ଢେପ୍ ମାନେ ନାଇଁ ଦିଶୁଥି। ପାରେ ମୁଇଁ କଲେଜ ଆସିଥିନି ଯେ ଛୋଟ ଛୋଟ ଢେପ୍ ମାନେ ଅଧା ଦିଶୁଥିଲା ବୋଲେ ତ, ଅଧା ନି ଦିଶୁଥିର୍। ତ କାଲକେ ପ୍ରୋଗ୍ରାମ ଅଛେ, କାଣା ହେବା ଭ୍ଲଗ୍‌ରେ କାଲକେ ଭଲ୍ ଲାଗ୍‌ବା ବୋଲ ତ। ଆଜି ତ କିଛି ଜିନିଷ୍ ମୁଇଁ ଦେଖେଇ ବି ନି ପାରି, ବେଲେ କାଏଁ ଯେ କି ନୂଆ ନୂଆ କାହାକେ ଚିହ୍ନବାର୍ ନି, କାହାକେ ଜାଣବାର୍ ନି, ଫେର୍ ନୂଆ ନୂଆ ଯିବାଟା କଲେଜ, ତ କିଛି ନି ଦେଖେଇ ପାରି ହେଲା। ଆଉ କାଲକେ ଚେଷ୍ଟା କର୍ମା, ଚେରେଷ୍ଟା, କାଲକେ ଦେଖାବା କାଜେ। ବାକି କାଲକେ ଫଙ୍କସନ୍ ବେଲେ ଯେନ୍ଟା ଫାର୍ଷ୍ଟ ଇୟର୍‌କେ ୱେଲକମ୍ କରସନ୍, ତ କାଲକେ ଅଛେ ସେଟା ୱେଲକମ୍ କରବାଟା। ଆଉ ସେଦିନ ରଖିଥିନେ ଆମର୍, ଆଜି ତ ସୋମବାର ବୋଲ ତ, ମଙ୍ଗଳବାର ଦିନ ରଖିଛତ୍ କାଲକେ। ବାକି ଶୁକ୍ରବାର ଦିନ ହେବାର୍ ଥିଲା ଗଲା ସପ୍ତାହରେ, ବାକି ନାଇଁ ହୁଏ ବେଲେ ନାଇଁ ହୁଏ ବର୍ଷା ପାଗ କାଜେ। ତ କାଲକେ ରଖିଛନ୍, ଦେଖମା କାଣା କାଣା ହେବା ଯେ।